ସମସ୍ତଙ୍କୁ ମୋ ଜୁହାର। ତ ଆଜି ମୁଇଁ ଆଉ ଗୋଟେ ନୂଆ ଭ୍ଲଗ୍ଟେ ନେଇକରି ଆସିଛେଁ। ଆଉ ଇ ଭ୍ଲଗ୍ଟା ଗୋଟେ ସ୍ପେଶାଲ୍ ଭ୍ଲଗ୍ ଆଏ, ବିକଜ୍ ଏଥିରେ ମୁଇଁ ଗୋଟେ ବିହାଘରର ଟୋଟାଲ୍ ଭିଡ଼ିଓ ମୁଇଁ ଇନୁ ଦେମି। ତ ପହଲା ଦେଖୁନ୍, ମେହେନ୍ଦି ଲଗାବାର ଷ୍ଟାର୍ଟ ହେଇଥିଲା। ଇନୁ ଆମେ ସମସ୍ତେ ମେହେନ୍ଦି ଲଗେଇଥିଲୁ, ତ ଗୋଟେ ଛୋଟେ କ୍ଲିପ୍ ମୁଇଁ ସେତାର ଏଡ୍ କରିଦେଇଛେଁ ଆପଣମାନଙ୍କର ଲାଗି। ଆଉ ତାପରେ ମେହେନ୍ଦି ଲଗାବାର ନେକ୍ସଟ ଡେ ଇଟା ଥିଲା ନଡ଼ିଆ ଫୁଟା ଆଉ ତାପରେ ସଙ୍ଗୀତ। ତ ବିହାଘରଟା ହଉଛେ ଇନୁ ଆମର୍ ପାଖେ ରହେସନ୍ ମାର ଗୋଟେ ବେଷ୍ଟ ଫ୍ରେଣ୍ଡ, ତ ସେ ଆଣ୍ଟିର ପୁଅର ବିହାଘର ଥିଲା। ତ ସେଥିରେ ଆମେ ପୁରା ଟୋଟାଲ୍ ଫଙ୍କସନ୍ରେ ଯାଇକରି ପୁରା ଟୋଟାଲ୍ ଫଙ୍କସନ୍ ସବୁ ଆଟେଣ୍ଡ କରିଥିଲୁ ବିହାଘର। ତ ଏଇଟା ସଙ୍ଗୀତର କିଛି କିଛି ଭିଡ଼ିଓ ମୁଇଁ ଇନୁ ଦେଖେଇଛେଁ। ଦେଖୁନ୍, ଏଇଟା ହଉଛନ୍ ସେ ପିଲା, ପ୍ରୀତମ ତାଙ୍କର୍ ନାଁ, ତାକର୍ ମ୍ୟାରେଜ୍ ଥିଲା। ଆଉ ସିଆଡ଼େ ଷ୍ଟେଜ୍ରେ ଫଙ୍କସନ୍ ଚାଲିଥିଲା, ପ୍ରୋଗ୍ରାମ୍ ଚାଲିଥିଲା, ଯେନ୍ମାନଙ୍କର ମାନେ ଇଚ୍ଛା ସମସ୍ତେ ଡାନ୍ସ କରୁଥିଲେ। ଆଉ ସାଇଡ଼୍ରେ ପାର୍ଟି ଚାଲୁଥିଲା, ମାନେ ଖାନା ପିନା ବି ସାଇଡ଼୍ରେ ସବୁ ଚାଲୁଥିଲା। ତ ଇନୁ ଆମେ ସମସ୍ତେ ବସିକରି ପହଲା ଟିକେ ବାକି ଏନ୍ଜୟ କଲୁ। ଆଉ ଆମେମାନେ ବି ସମସ୍ତେ ମିଶିକରି ଟିକେ ବାକି ଡାନ୍ସ ବି କଲୁ ସମସ୍ତେ ଷ୍ଟେଜ୍ରେ, ମା, ଆଣ୍ଟି ମାନେ ଆଉ ମୁଇଁ ଆଉ ନାନୀ ଗୋଟେ ଯୋଡ଼େ ବି ଥିଲେ। ତ ଯେତ୍କି ବି ଆମେ ଜଣ ଥିଲୁ। ଆଉ ଟିକେ ବାକି ମୁଇଁ ଇନୁ ତାକର୍ ଘରର ଏଣ୍ଟ୍ରି ଏରିଆଟା ବି ଇନୁ ମାନେ ଭିଡ଼ିଓରେ ଦେଖେଇ ଦେଇଛେଁ ଆପଣମାନଙ୍କର୍ ଲାଗି। ତ ଆଉ କିଛି ଟାଇମ୍ ପରେ କିଛି ଗୋଟେ ରସମ୍ ବି ହେବା, ତ ସେଟା ବି ଦେଖାମି। ଦେଖୁନ୍, ଏଟା ଇଆଡ଼େ ବେଦି ବନିଛେ, କେତେ ସୁନ୍ଦର ଡେକୋରେସନ୍ ହେଇଛେ। କମ୍ପ୍ଲିଟ୍ ଡେକୋରେସନ୍ ନାଇଁ ହେଇଥାଇତାଲ୍, କିଛି କିଛି ପୂଜା ବିଧିର ଜିନିଷ୍ ମାନେ ବାକି ଥିଲା ଇନୁ ଆହୁରି। ଆଉ ଇଆଡ଼େ ଦେଖୁନ୍, ସିଟିଂ ଏରିଆ ବନା ହେଇଛେ, ଇନୁ ମା ଆଉ ଆଣ୍ଟି ମାନେ ବସିଛନ୍। ଆଉ ଏଟା ସିଟିଂ ଏରିଆ ପୁରା ଟୋଟାଲ୍ ବନେଇ ଦିଆ ହେଇଛେ, ରିଲେଟିଭ୍ସ ମାନେ ଯେ ଯେ ବି ଆଇବେ ସବୁ ଇନୁ ବସି ପାରବେ ବୋଲି। ଆଉ ଇଆଡ଼େ ବଜା ଅଛେ ଦେଖୁନ୍, ବାଜାଟା ବିହାଘରେ ନାଇଁ ବାଜଲେ ବିହାଘରର କାଏଁ ମଜା? ଆଉ ବାଜାଟା ବାଜବାର ଶୁଭ ବି ଆଏ। ତ ଇଟା ଗୋଟେ ଥିସି, ଡାଲମାଲୋ କହେସନ୍, ତାଙ୍କର୍ ଇଟା ଗୋଟେ ବିଧି ଥିସି। ତ ସେ ବିଧି ଲାଗି ଇଟା ସମସ୍ତେ ରେଡ଼ି ହେଇକରି ଯିବାର୍ ଲାଗି ବାହାରୁଥିଲେ। ତ ଦେଖୁନ୍, ଇଟା କଲସ୍, ଆଉ ଯେନ୍ ପର୍ଲା ଚଙ୍ଗ୍ରା ବୋହିଛନ୍, ହେଟା ହଉଛନ୍ ଆଣ୍ଟି, ଯାହାର ପୁଅର ମ୍ୟାରେଜ୍ ଥିଲା। ତ ଏଟା ବାହାରି ଗଲେ ସମସ୍ତେ ତାକର୍ କଲସ୍, ଦୀପ ଆଉ ଏଟା ଧରିକରି। ତ ଏଟା ଯିବାର୍ ଥିଲା ମନ୍ଦିର୍କେ। ମନ୍ଦିର୍ର ସାଇଡ଼୍ରେ ଗୋଟେ ଖାଲି ଜାଗାରେ ଇ ପୂଜାଟା ହେସି। ତ ଗୋଟେ ଏନ୍ତା ଡାଲ୍ ନେଇକରି କେନ୍ ଗୋଟେ ମାନେ ଏନ୍ତା ଖାଲି ଜାଗାରେ ନେଇକି ରଖସନ୍, ଆଉ ସେ ଡାଲ୍ଟା ଲଗେଇକି। ଦେଖୁନ୍, ଏଟା ବିଜୁ ନଗରର ମନ୍ଦିର୍, ମୁଇଁ ଆଗରୁ ବି ଦେଖେଇଛେଁ ଇ ମନ୍ଦିର୍ ଆମର୍। ତ ଦେଖୁନ୍, ଇନୁ ପଣ୍ଡିତ ବସିଗଲେ ଆଉ ଡାଲ୍ଟାକେ ଇନୁ ରଖା ହେଲା ଏନ୍ତା। ଆଉ ଇନୁ ପଣ୍ଡିତ ତାଙ୍କର୍ ହିସାବରେ ସେ କଲସ୍ ବସେଇକରି, ଦୀପ ଜାଲିକରି, ରଙ୍ଗୋଲି ବନେଇକରି ତାକର୍ ଯାହା ଯାହା ପୂଜା କଲେ। ଆଉ ତାପରେ ସେ ଡାଲ୍ରେ ପହଲା ତେଲ୍ ହଲ୍ଦି ଗନ୍ସିଲେ। ତ ଏନ୍ତା ଗନ୍ସିଲା ପରେ ତାପରେ ଇ ହଲ୍ଦିଟା ଯିବା ଘରକେ। ଆଉ ଇନୁ ତାପରେ ଆଣ୍ଟି ଏଟାକେ ଗନ୍ସିବେ, ଗୋଟେ ଚାଉଲର ପିଠଉ ଥିଲା, ସେଇଥିରେ ଏଟାକେ ବନ୍ଦେଇଥିଲେ। ଆଉ ତାପରେ ଏଟା ମାଏଟ୍ କୁଡ଼ାନି ହଉଛେ, ଟିକେ ବାଗି ମାଏଟ୍ କୁଡ଼ି କରି ଇନୁ ଦେଖବେ, ମୁଇଁ ବିଧିଟା ପୁରା ଦେଖେଇଛେଁ, ପଛାଡ଼ କରି କରି ମାଏଟ୍ଟା ନେଇକରି ଦେଲେ। ତ ସେଟା ସରଲା ପରେ ଘରକେ ସମସ୍ତେ ଫେରି ଆସିଥିଲେ। ଆଉ ଘରକେ ଫେରି ଆସିଲା ପରେ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାମି କି ପାର୍ଟିରେ ଖାନା କାଣା କାଣା ବନିଥିଲା। ତ ଏଇଟା ଥିଲା ସୁପ୍, କର୍ନ ଚାଟ୍, ତାପରେ ଇଆଡ଼େ ଥିଲା ମଞ୍ଚୁରିଆନ୍, ଏଇଟା ଥିଲା ଚାଉମିନ୍ ଥିଲା ଇଆଡ଼େ, ଆଉ ଇଆଡ଼େ ଥିଲା ଏଇଟା ଆଲୁ ଟିକ୍କି ଚାଟ୍ ଥିଲା, ବନେଇକରି ଗରମ ଦଉଥିଲେ। ସିଆଡ଼େ ଗୁପଚୁପ୍, ଏଇଟା ଥିଲା ସ୍ନାକ୍ସ ଆଇଟମ୍ରେ। ଆଉ ସେ ସାଇଡ଼୍ରେ ଥିଲା ଲଞ୍ଚ। ତ ଅବଭିୟସଲି ପାର୍ଟିକେ ଗଲେ ଗୁପଚୁପ୍ ନାଇଁ ଖାଇଲେ ତ ମଜା ନାଇଁ ଲାଗେ। ସ୍ନାକ୍ସ ଆଇଟମ୍ ଖାନା ଟୋଟାଲ୍ ତ ବହୁତ ହି ମାନେ ବଢ଼ିଆ ବନିଥିଲା, ସବୁ ବହୁତ ଟେଷ୍ଟି ଥିଲା। ତ ଇନୁ ମୋର୍ ହଜବେଣ୍ଡ ଗୋଟେ ଆଲୁ ଟିକ୍କି ବନେଇକରି ଦଉଛନ୍ ମୋର୍ ଲାଗି। ଏଇଟା ମୁଇଁ କହିଲି କି ବିନା ଚନାର ଦେଇକରି ବନେଇ ଦିଅ ବୋଲି, ତ ସେ ଦଉଛନ୍ ଇନୁ ମୋର୍ ଲାଗି। ଆଉ ଚାଟ୍ଟା ବି ବହୁତ ହି ମାନେ ଟେଷ୍ଟି ବନିଥିଲା, ଟିକ୍କି ବି ବହୁତ ବଢ଼ିଆ ବନିଥିଲା। ତାପରେ ଆଉ ଇନୁ ଦେଖୁନ୍, ଏଇଟା ଗୋଟେ ଆଣ୍ଟି। ଏ ଆଣ୍ଟି ମୋର୍ ଭିଡ଼ିଓ ରେଗୁଲାର ଦେଖସନ୍ ବୋଲି ବହୁତ ଖୁସି ହେଇକରି ସେ କହିଲେ, ଆଉ ଭେଟିକେ ତାକୁ ବହୁତ ଭଲ୍ ଲାଗିଥିଲା ମତେ ବି। ତାପରେ ମୁଇଁ ଡିନରରେ କାଣା ଥିଲା ସିଆଡ଼େ ନେଇକରି ଯିମି, ଚାଲୁନ୍। ତ ପହଲା ଇନୁ ପ୍ଲେଟ୍ ନେଇଗଲି, ଆଉ ଇନୁ ଥିଲା ସାଲାଡ଼ ମାନେ ଆଉ ଆଚାର ଥିଲା, ଆଉ ଇନୁ ଟିକେ ବାଗି ସାଲାଡ଼ ନେଇକରି ତାପରେ ମୁଇଁ ଯିମି ସିଆଡ଼େ ଖାନା। ତ ଇନୁ ଦେଖୁନ୍, ପହେଲା ଭାତ୍ ଅଛେ, ତାପରେ ଦାଇଲ୍ ଅଛେ, ତ ମୁଇଁ ଭାତ୍ ଦାଇଲ୍କେ ସ୍କିପ୍ କଲି। ଇଆଡ଼େ ଥିଲା ଏଇଟା ମିକ୍ସ ଭେଜ୍, ମୁଇଁ ଏଇଟା ନେଇଥିଲି। ତାପରେ ଏଇଟା ଥିଲା ଚିଲି ମସରୁମ୍, ଆଉ ଏଇଟା ଥିଲା ଭେଣ୍ଡିର ଖଟା, ତ ମୁଇଁ ଏଇଟା ନେଇଥିଲି। ଆଉ ସାଇଡ଼୍ରେ ଇଆଡ଼େ ରୁଟି ବନା ଚାଲିଥିଲା, ଗରମ ଗରମ ବନେଇକରି ପୁରା ଦଉଥିଲେ। ଆଉ ତାର୍ ପରେ ଥିଲା ଇଆଡ଼େ ପାପଡ଼ ଆଉ ଛୋଟ ବାଲା ଯେନ୍ ଚିପ୍ସ ଆଏସି। ତାପରେ ସେଟା ସରଲା, ନେକ୍ସଟ ଡେ ଥିଲା ହଲ୍ଦି। ତ ହଲ୍ଦିର ବି ମୁଇଁ କିଛି କିଛି ଭିଡ଼ିଓ ଏନୁ ସୁଟ୍ କରିଛେଁ। ତ ଅଲରେଡ଼ି ମାନେ ହଲ୍ଦି ଗନ୍ସି ସାରିଥିଲେନ, ଆଉ ଇଆଡ଼େ ମାନେ ସମସ୍ତେ ମିଶିକରି ଏନ୍ଜୟ କରୁଥିଲେ, ସିଆଡ଼େ ବାଜା ବାଜୁଥିଲା, ଗାନା ବାଜୁଥିଲା। ତ ଇଆଡ଼େ ଦେଖୁନ୍, ବହୁତ ଜଣ ଏନୁ ଥିଲେ, ବସିଥିଲେ, ଏନ୍ଜୟ କରୁଥିଲେ। ସିଆଡ଼େ ବ୍ୟାକ୍ ସାଇଡ଼୍ରେ ଖାନା ପିନା ବି ଚାଲିଥିଲା। ଆଉ ଇଆଡ଼େ ଆଣ୍ଟି ମାନେ ସମସ୍ତେ ମିଶିକରି ଏନ୍ଜୟ କରୁଥିଲେ, ଡାନ୍ସ କରୁଥିଲେ। ଆଉ ଉପରେ ସମସ୍ତେ ମାନେ ସାଙ୍ଗମାନେ ମିଶିକରି ହଲ୍ଦି ଲଗା ଲଗି ହେଇକରି ଏନ୍ଜୟ କରୁଥିଲେ। ଆଉ ଦେଖୁନ୍, ଏନୁ ସମସ୍ତେ ବାଜାରେ ଆଉ ଗୀତରେ ପୁରା ମଜି ଯାଇକରି କେନ୍ତା ଡାନ୍ସ କରୁଛନ୍। ଲାଇଫ୍ରେ ତ ବିହାଘରଟା ଥରେ ହି ଆଏ, ତ ଅବଭିୟସଲି ସମସ୍ତେ ଚାହେସନ୍ କି ନିଜର ବିହାଘରଟା ସ୍ପେସିଆଲ୍ ହଉ ଆଉ ବିହାଘରକେ ପୁରା ଏନ୍ଜୟ କରବାର୍ ଲାଗି। ତ ଦେଖିପାରୁଥିବେ ସମସ୍ତେ କେତେ ମାନେ ଖୁସି ଥିଲେ ଇନୁ, ଏନ୍ଜୟ କରୁଥିଲେ। ଆଉ ଇଆଡ଼େ ଦେଖୁନ୍, ଏଇଟା ହଉଛନ୍ ଆମର୍ ବିଜୁନଗରର ଟିମ୍। ତ ସବୁ ଆଣ୍ଟି ମାନେ, ମା ଆଉ ସମସ୍ତେ ବସିଥିଲେ। ତାପରେ ଆମେ ଯାଇଥିଲୁ ବିଜୁନଗରର ଆମର୍ ଘର୍ ପଛାଡ଼େ ଅଛି ଗୋଟେ ବନ୍ଧ, ତ ସେ ବନ୍ଧକେ ଗୋଟେ ବିଧି ଲାଗି। ତ ଦେଖୁନ୍, ବନ୍ଧର ଅପୋଜିଟ୍ ସାଇଡ଼୍ରେ ଏଟା ଗୋଟେ ଏରିଆ ମୁଇଁ ଦେଖାଲି, ଜନା ନାଇଁ ପଡ଼ବା, କିନ୍ତୁ ହେନୁ ବହୁତ ସାରା ପଦମ୍ ଫୁଲ୍ ଫୁଟିଥିଲା। ଆଉ ଦେଖୁନ୍, ଏଟା ହଉଛେ ବନ୍ଧ। ତ ଇନକେ ଆନିଥିଲେ ଯେନ୍ ପିଲାର ମ୍ୟାରେଜ୍ ଥିଲା, ତାକର୍ ବିଧି ଅନୁସାରେ ପିଲାକେ ମାନେ ଚାଲବାର୍ ଲାଗି ଦିଆ ନାଇଁ ଯାଏ, ସେ ତାକୁ ଉଠେଇକରି ନେଇକରି ଯାଏସନ୍ ତାଙ୍କର୍ ଜିଜୁ ମାନେ। ତ ଦେଖୁନ୍, ଉଠେଇକରି ନେଇକରି ଗଲେ ଆଉ ଇନୁ ପାଏନ୍ ପାଖେ ବସାଲେ। ତାପରେ ଇନୁ ପାଏନ୍ ପାଖେ ବସେଇକରି ସାତ ଜଣ ଥିସନ୍, ସୁହାସେନ୍ କହେସନ୍ ସେମାନଙ୍କୁ। ଏଟା ବି ମାନେ ଏମାନଙ୍କର ଗୋଟେ ବିଧି ଏ। ତ ସାତ ଜଣ ଯେନ୍ ସୁହାସେନ୍ ରହେସନ୍, ସେମାନେ ସେନୁ ଗନ୍ସିଲେ ଆଉ ତାକର୍ ସବୁ ସାରିଲା ପରେ ଫିରି ଆଇଥିଲେ ଘରକେ। ଘରକେ ଫିରଲା ପରେ ଫେର୍ ଗୋଟେ ଏଇଟା ବେଦିରେ ପିତୃ ପୂଜା ଗୋଟେ ଥିସି, ଯେନ୍ଥିରେ କି ବେଶୀ କେହି ନାଇଁ ଦେଖିବେ ବୋଲି କପଡ଼ା ଗୁଡ଼େଇଥିସନ୍। ତ ସେଟା ସରଲା ହଲ୍ଦି ଦିନର୍। ତାପରେ ସନ୍ଧ୍ୟାରେ ବରାତ୍ ଥିଲା, ତ ମୁଇଁ ବରାତ୍ର ତ ଯାଇ ନାଇଁ, କିଛି କ୍ୟାପଚର୍ ନାଇଁ କରି। ନେକ୍ସଟ ଡେରେ ଆମେ ପାର୍ଟି ଲାଗି ବାହାରିଥିଲୁ। ତ ଚାଲୁନ୍, ମୁଇଁ ପାର୍ଟିରେ ଆମେ ଯେନ୍ ଯାଇଥିଲୁ, ସେଥିର କିଛି କିଛି ଇନୁ ଦେଖାମି। ତ ଦେଖୁନ୍, ଏଣ୍ଟ୍ରିଟା ଏଟା, ଗେଟ୍ଟା କେତେ ସୁନ୍ଦର, ପୁରା ହେଭି ଡେକୋରେସନ୍ ହେଇଥିଲା। ମାନେ ଯିଏ ବି ଦେଖିବେ ପୁରା ଦେଖୁଇଥିବେ ଏନ୍ତା ଲାଗୁଛେ। ଆଉ ମାନେ ଏତ୍କି ଭିତର ଏଣ୍ଟ୍ରି କଲା ପରେ ଏନ୍ତା ଲାଗୁଥିଲା କି ସତେ ଯେନ୍ତା କେନ୍ସି ଗୋଟେ ମହଲ ଭିତରକେ ଏଣ୍ଟ୍ରି ମାନେ କରିଛେଁ ବାଗି। ବହୁତ ହି ସୁନ୍ଦର ଡେକୋରେସନ୍ ଥିଲା, ବହୁତ ହେଭି ଡେକୋରେସନ୍ ଥିଲା। ଆଉ ମାନେ କେନ୍ସି ଜିନିଷ୍ର କମି ନାଇଁ ଥାଇ, ବହୁତ ସୁନ୍ଦର ଥିଲା ସବୁ ଜିନିଷ୍। ଆଉ ଇଆଡ଼େ ଦେଖୁନ୍, କେତେ ସାରା ଡେକୋରେଟିଭ୍ ଆଇଟମ୍ସ ମାନେ ବି ଅଛେ। ଏଟା ଗୋଟେ ସେଲ୍ଫି ପଏଣ୍ଟ ବି ଅଛେ, ଇନୁ ଲୋକ୍ ଫଟୋ ଫଟୋ ଉଠାବେ ନିଜର୍ ବୋଲିକରି। କେତେ ସୁନ୍ଦର ହରଣଟେ ଇନୁ। ଆଉ ତାପରେ ଆଗକେ ଆହୁରି ବି ମାନେ ଅଛେ। ଦେଖୁନ୍, ଇ ସାଇଡ଼୍ରୁ ଆମେ ଆସିଥିଲୁ ସିଧା ରାସ୍ତାଟା, ତାପରେ ଇଆଡ଼େ ହଉଛେ ଫେର୍ ଭିତରକେ ଯିବାର ଏଣ୍ଟ୍ରି ଏରିଆ। ତ ପାର୍ଟିଟା ଥିଲା ସ୍ୱରୂପ ଗାର୍ଡେନରେ। ଯେନ୍ ମାନେ ଯାଇଛନ୍ ଝାରସୁଗୁଡ଼ାର ସ୍ୱରୂପ ଗାର୍ଡେନ, ବହୁତ ବଡ଼ ହୋଟେଲଟେ ଏଟା, ଇନୁ ପାର୍ଟି ଥିଲା। ତ ଦେଖୁନ୍, ଗୁଟେ ଗୁଟେ ଜିନିଷ୍ କେତେ ସୁନ୍ଦର ଅଛେ, ମୁଇଁ ପାଖୁ କିଛି କିଛି ଭ୍ୟୁ ଦେଇଛେଁ। ତାପରେ ଭିତରକେ ଲନ୍ ଏରିଆ ଯିବାର ଆଗରୁ ଏଟା ଥିଲା ଗେଟ୍, ଆଉ ଇଆଡ଼େ ଏଟା ଏଣ୍ଟ୍ରି ଲାଗି ସଜେଇକି ରଖା ହେଇଥିଲା। ଆଉ ଦେଖୁନ୍, ପାର୍ଟିଟା ଜଷ୍ଟ ଷ୍ଟାର୍ଟ ହଉଥିଲା, ଆମେ ବେଶୀ ଲୋକ୍ ନାଇଁ ଆସିତେ, ଆମେ ଯାଇଥିଲୁ ଜଲ୍ଦି ଟିକେ। ଦେଖୁନ୍, କେତେ ସୁନ୍ଦର ଷ୍ଟେଜ୍ ବି ଡେକୋରେଟ୍ ହେଇଛେ। ଟୋଟାଲ ସବୁ ଏରିଆ କେତେ ସୁନ୍ଦର ମାନେ ସଜା ହେଇଛେ। ଆଉ ଇଆଡ଼େ ସିଟିଂ ଏରିଆଟା ବି ବହୁତ ସୁନ୍ଦର ମାନେ ବନା ହେଇଛେ। ଆଉ ଦେଖୁନ୍, ଫାଇନାଲି ଏଣ୍ଟ୍ରିର ଭିଡ଼ିଓ ମୁଇଁ ଇନୁ ଦେଖଉଛେଁ ଆପଣମାନଙ୍କୁ। ତ ଏଣ୍ଟ୍ରିଟା ବି ପୁରା ଗ୍ରାଣ୍ଡ ଏଣ୍ଟ୍ରି ଥିଲା। ଦେଖୁନ୍, ଷ୍ଟେଜ୍ର ଗୋଟେ ପାଖ ଭ୍ୟୁଟେ ବି ମୁଇଁ ଦେଖେଇଛେଁ ଇନୁ। ଫୁଲ୍ ମାନେ ଏନ୍ତା ସୁନ୍ଦର ସଜା ହେଇଥିଲା, ମାନେ ସତେ ଏନ୍ତା ରିଏଲ୍ ବାଗି ଲାଗୁଥିଲା ସବୁ ଜିନିଷ୍। ଆଉ ଏଣ୍ଟ୍ରିଟା ବି ପୁରା ଗ୍ରାଣ୍ଡ ଏଣ୍ଟ୍ରି ଥିଲା, ମାନେ ବହୁତ ହି ସ୍ପେଶାଲ ଥିଲା। ଆଉ ନ୍ୟୁଲି ମ୍ୟାରିଡ୍ କପଲ୍‌କେ ବହୁତ ସ୍ପେଶାଲ ୱେରେ ୱେଲକମ୍ କରା ହେଇଥିଲା। ମାନେ ତାକର୍ ସ୍ପେଶାଲ ମୋମେଣ୍ଟକେ ବହୁତ ସ୍ପେଶାଲ ବନାଇଥିଲା ଏ ସବୁ ଜିନିଷ୍‌ରୁ। ଆଉ ସମସ୍ତଙ୍କର ନଜର ତ ଅବଭିୟସଲି ଇ ଗୋଟେ ଦିନରେ ବ୍ରାଇଡ୍ ଗ୍ରୁମ୍ ଉପରେ ହିଁ ରହିସି। ତ ଦେଖୁନ୍, ବହୁତ ହି କ୍ୟୁଟ୍ କପଲ୍ ଥିଲେ, ଦୁଇ ଜଣ ସାଙ୍ଗେ ବହୁତ ସୁନ୍ଦର ଲାଗୁଥିଲେ। ଆଉ ଓଭରଅଲ୍ ପାର୍ଟିଟା ବି ବହୁତ ହି ମାନେ ବଢ଼ିଆ ଥିଲା, ବହୁତ ସୁପର ପାର୍ଟିଟେ ଥିଲା। ଦେଖୁନ୍, ମାନେ ଷ୍ଟେଜ୍‌କେ ଗଲା ପରେ ଇନୁ ତାକର୍ ଜୟମାଲା ହେବା, ଆଉ ଇନୁ ମାନେ ଡାନ୍ସ କରି କରି ସେମାନଙ୍କୁ ୱେଲକମ୍ କରି କରି ପୁରା ଷ୍ଟେଜ୍ ତକ୍ ନେଇଛନ୍। ଏଣ୍ଟ୍ରିର ଭିଡ଼ିଓ ପୁରା ଡିଟେଲ୍ସରେ ମୁଇଁ ଆପଣମାନଙ୍କୁ ଇନୁ ଦେଖେଇଛେଁ, ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ। ତ ଦେଖୁନ୍, ଇ ସବୁ ଜିନିଷ୍‌ର ତ ହେନ୍ତେ ବି ଇହାଦେ ଟ୍ରେଣ୍ଡ ଚାଲୁଛେ, ତ ସମସ୍ତେ ଚାହେଁସନ୍ ନିଜର୍ ମାନେ ଇ ଟାଇମ୍‌ଟା, ଇ ମୋମେଣ୍ଟଟା ସ୍ପେଶାଲ ବନାବାର୍‌କେ। ତ ଦେଖୁନ୍, ବହୁତ ହି ସ୍ପେଶାଲ ମୋମେଣ୍ଟ ଥିଲା। ଇଆଡ଼େ କ୍ରେକର୍ସ ବି ଫଟଉଥିଲେ ପଛଆଡ଼ୁ, ସେଟା ବି ମାନେ ବହୁତ ବଢ଼ିଆ ଲାଗିଥିଲା। ଆଉ ଗୋଟେ ଜିନିଷ୍ ମୁଇଁ କହେମି କି କିଛି ଜଣ ଅଛନ୍ ଯେନ୍ ମାନେ ମୋର୍ ଭିଡ଼ିଓ ରେଗୁଲାର ମାନେ ଦେଖୁଛନ୍ ଆଉ କେନ୍ସି ବି ପାର୍ଟିରେ ମତେ ଭେଟ୍‌ଲେ ମତେ କହେସନ୍ କି ଆମେ ତୁମର୍ ଭିଡ଼ିଓ, ଆମେ ତୁମର୍ ଭ୍ଲଗ୍ ସବୁବେଲେ ଦେଖୁଛୁ, ଭଲ୍ ଲାଗ୍‌ସି। ତ ମତେ ବହୁତ ହି ମାନେ ଖୁସି ଲାଗ୍‌ସି। ସେମାନଙ୍କୁ ମୁଇଁ thanks ଜଣାବାର୍ ଲାଗି ଚାହେମି କି ଯେନ୍ ମାନେ ମୋର୍ ଭ୍ଲଗ୍ ରେଗୁଲାରଲି ଦେଖୁଛନ୍। ଆଉ ଏନ୍ତେ ହି ଆପଣମାନଙ୍କର ସପୋର୍ଟ ଥାଉ ମୋର୍ ସାଙ୍ଗେ, ମୁଇଁ ଆପଣମାନଙ୍କର ଲାଗି ଏନ୍ତା ଭଲ୍ ଭଲ୍ ଭ୍ଲଗ୍ ସବୁବେଲେ ଆନୁଥିମି। ତାପରେ ସିଆଡ଼େ ତ ଷ୍ଟେଜ୍‌ରେ ଫଟୋ ସୁଟ୍ ଚାଲିଛେ, ସମସ୍ତେ ଲୋକ୍ ଆସିକରି ଆଟେଣ୍ଡ କରୁଥିଲେ, ସାଇଡ଼୍‌ରେ ଖାନା ପିନା ବି ଚାଲିଥିଲା। ଆଉ ବିହାଘର ପାର୍ଟିରେ ଡାନ୍ସର ମାହୋଲ ତ ଟିକେ ନିହାତି ଜରୁରୀ ଏ, ଡାନ୍ସ ନାଇଁ ହେଲେ କାଏଁ ମଜା? ତ ଦେଖୁନ୍, ଇଆଡ଼େ ଡାନ୍ସ ବି ଚାଲିଥିଲା, ସମସ୍ତେ ମାନେ ଡାନ୍ସ ବି କରୁଥିଲେ, ଆମେମାନେ ବି ଡାନ୍ସ କରିଥିଲୁ। ଆଉ ଯେନ୍ ନ୍ୟୁଲି ମ୍ୟାରିଡ୍ କପଲ୍ ଥିଲେ, ସେମାନଙ୍କୁ ବି ଟିକେ ବାଗି ଡାନ୍ସ କରେଇଥିଲୁ ସାଙ୍ଗେ ଆମେ। ତ ଓଭରଅଲ୍ ପାର୍ଟିଟା, ବିହାଘରଟା ବହୁତ ହି ବେଶୀ ଆମେ ଏନ୍ଜୟ କରିଥିଲୁ, ବହୁତ ହି ମାନେ ବଢ଼ିଆ ଲାଗିଥିଲା। ତ ଯେ ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା, ମୋର୍ ଭ୍ଲଗ୍‌ଟା କେନ୍ତା ଲାଗଲା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଯେନ୍ ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ମୋର୍ ଭିଡ଼ିଓମାନଙ୍କୁ ଲାଇକ୍ ନିଶ୍ଚୟ କରବେ। ଲାଷ୍ଟରେ ଫିର୍ ଥରେ ମୁଇଁ ଇନୁ କିଛି ଫଟୋସ୍ ଆପଣମାନଙ୍କର ଲାଗି ଏଡ୍ କରିଦେଇଛେଁ, ଯେନ୍ଟା କି ମାନେ ପୁରା ଟୋଟାଲ୍ ବିହାଘରରେ ଆମେ ଯେତ୍କି ଫଟୋସ୍ ଉଠେଇଥିଲୁ, ସବୁ ତ ନାଇଁ ଏଡ୍ କରି ହୁଏ ଅବଭିୟସଲି, ତ କିଛି କିଛି ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଏଡ୍ କରିଦେଇଛେଁ। ତ ମତେ କମେଣ୍ଟରେ ନିଶ୍ଚୟ ଜଣାବେ କି ମୋର୍ ଭ୍ଲଗ୍‌ଟା କେନ୍ତା ଲାଗଲା। Thank you.